ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। Welcome to my YouTube channel ବିକାଶ ପୂଜା ଲାକଡ଼ା। ତ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ ନୂଆ ଅଛନ୍ ବେଲେ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଏଟା ଦେଖୁନ୍, ଆଜି ହଉଛେ ସୁଦଶା ବ୍ରତ। ଆଜି ମୁଇଁ ରେଡ଼ି ହେଇକିରି ବାହାରଲି, କେନ୍ତା ଦେଖୁଛନ୍ ଯେ ଆପଣମାନେ କମେଣ୍ଟ କରବେ। ତାପରେ ଇନେ ଦେଖୁନ୍, ଏଟା ଆମେ ବାହାରୁ, ଏଟା ଗେଟ୍ରୁ ଏଟା ଆମେ ଝୁଟି ପକେଇ ଦେଇଛୁଁ, ପୂଜା ସାମାନ ସବୁ ରେଡ଼ି ରୁଡ଼ା କରିକିନି ସାରି ଦେଇଛୁଁ। ଏଟା ଆମର୍ ଘରେ ମହୁଲ୍ ଉଡ଼େଇକିରି ଆନିଛୁଁ, ଏଟାକେ ଶୁଖଉଛୁଁ। ଫେର୍ ଏ ସାଇଡ଼୍ରେ ଆପଣମାନକେ ମିଲବା ଦେଖିକା ଯେ ପାଖେ ଫେର୍ ଝୁଟି ବନେଇ ଦେଇଛନ୍। ମୁଇଁ ନି ବନେଇ, ଆମର୍ ବଡ଼େ ବନେଇଛନ୍, ଏଟା ଆପଣମାନେ ଦେଖିପାରୁଥିବେ। ଆଉ ଆଦେନେ ସବୁ ସାମାନ ଗିରା ଏଟା ରେଡ଼ି ସେଡ଼ି କରିକିନା ଏଟା ରଖିଦେଲୁନ ପୂଜା କରିକା ଯେ। ଆମର୍ ଗାଁର ଇ ବର୍ଷ କେନି ନି ବନସି କିନି, ତାର୍ ଲାଗି ନି ବନସି ବୋଇଲେ ଜାନିଛନ୍ ତ ଆପଣମାନେ, ମାନେ ପ୍ରୋବ୍ଲେମ୍ ଗାର୍ଲସ ମାନକର୍, ତାର୍ ଲାଗି ସେମାନେ କିଛି ନି କରବାର୍। ତ ସବୁ ଚଢ଼େଇ କାଜେ ନ ଦେଇଛନ୍, ତ ବେଶୀ ନି, ପାଞ୍ଚ ଜଣ ଖାଲି ଗୁଟେ ଘରେ ପୂଜା କରମୁ। ହେଟା ବି ଆମର୍ ଘରେ ନା, ଆମର୍ ଖାନଦାନୀ ସେନେ ପୂଜା କରମୁ। ଏଟା ପୂଜା କରିକା ଯେନେ ପହଞ୍ଚି ଗଲୁନ, ଦେଖି ପାରୁଥିବେ ଆପଣମାନେ, ଇହାଦେ କେନ୍ତା ସଜେଇଛୁଁ ଆଉ ଗୋଲ୍ ହେଇକିରି ବସିଛୁଁ। ଟାଇମ୍ ହେଇଯାଇଥିଲା, 10 ବାଜି ଯାଇଥିଲା। ଏଟା ମଉସୀ ହାଁ, ଏଟା ମୁଇଁ ହାଁ, ତାପରେ ଆମର୍ ବଡ଼, ଫେର୍ ଆଉ ଜଣେ ଆମର୍ ବଡ଼, ମୋର୍ ବଡ଼ୁ ଶାଶୁର, ଶ୍ୱଶୁର ତାଙ୍କର୍ ବହ ସେମାନେ, ତାପରେ ଆଉ ଗୁଟେ ଦିଦି ଅଛନ୍। ଆମେ ଏତ୍କିନ ଶାଶ୍ ବହ କରିକିନା ଏତ୍କିନ ପୂଜା ପାଠ୍ କର୍ନୁ। ତ ଇନେ ଦେଖୁନ୍, ଇନେ ମୁଇଁ ସାଉଣ୍ଡ ଦେଇ ଦେଉଛେଁ। ଏନେ ଘର୍ ଆସିକିରି ଆଉ ଥରେ ଆମେ ଲକ୍ଷ୍ମୀ ପୁରାଣଟା ଏନେ ଗାଇଲୁଁ, ପଢ଼ଲୁଁ, ଗାଇଲୁଁ ମାନେ ଆଦେ ପଢ଼ଲୁଁ ବହି। ତ ମୁଇଁ ତ ନି ପଢ଼ି, ଆମର୍ ବଡ଼ ପଢ଼ୁଥିଲେ, ମୁଇଁ ଶୁଣୁଥିଲି। ଆପଣମାନେ ଦେଖିପାରୁଥିବେ ଆମର୍ ପୂଜା ରୁମ୍। ଦେଖୁନ୍ କେତେ ବଢ଼ିଆ କିରି ତ ନି ସଜେଇ ହେଲେ ବି ଭଲ୍ ନ ଅଛେ। ଏଟା ଘର୍ ଗିରା ବନାନୁ ବୋଲି ଇଆଡ଼େ ସିଆଡ଼େ ଟିକେ ସାମାନଟା ହେଇଯାଇଛେ, ତ ହେଲେ ବି ବହୁତ ଭଲ୍ ଅଛେ। ଆପଣମାନେ ଦେଖୁନ୍ ମୋର୍ ଭିଡ଼ିଓକେ, ମୋର୍ ଭିଡ଼ିଓ, ଆମର୍ ପୂଜା ରୁମ୍କେ, ଆଉ ଗୁଟେ ଲାଇକ୍ କରୁନ୍। ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ନମସ୍ତେ କମଳାଳୟା ଅତି ଦୟାବତୀ। ସ୍ଥାବର ଜଙ୍ଗମ କୀଟ ଆଦି ପାଳୁ ନୀତି। ତୋର ଦୟା ବଳେ ମାଗୋ ଦରିଦ୍ର ଜନର। ହୁଅଇ ଅଚଳ ବିତ୍ତ ଜିଣଇ କୁବେର। ତୋର ତ୍ରାହି ଜନେ ମାଗୋ ନ ମିଳଇ। ଯେତେ ଅରଜିଲେ କେବେ ପେଟ ନ ପୂରଇ। ତୋହର ଚରିତ ମନ ଦେଇ ଯେ ଶୁଣଇ। କିଅବା ଭକତି ଭାବେ ସର୍ବଦା ଗୁଣଇ। ଇନେ ତ ଆପଣମାନେ ଦେଖଲେ ଆମେ ଲକ୍ଷ୍ମୀ ପୁରାଣ କେନ୍ତା ଗାଇଲୁ, ଯେନ୍ଟା ସୁଦଶା ବ୍ରତର, ହେଟା ମୁଇଁ ଭିଡ଼ିଓ ନି ବନେଇ। ସେଟା ତ ଛୁଆ କେଚେର୍ କେଚେର୍ କରୁଥିଲା ବେଲେ ମୁଇଁ ସେ ଭିଡ଼ିଓଟା ବନେଇ ନି ପାରଲି, ଅଧା ବନେଇ। ଆଉ ଇନେ ଦେଖୁନ୍, ଏଟା ଆମର୍ ପତି ଦେବ, ମୋର୍ ସ୍ୱାମୀ ପରମେଶ୍ୱର, ତାଙ୍କେ ମୁଇଁ ଏଟା ଗୋଡ଼ ଗୁଡ଼ା ଧୁଇ ଧୁଆ ଦେଲି, ଆଉ ବ୍ରତଟାକେ ବାନ୍ଧି କାଜି କହିଲି, ବାନ୍ଧି ବୁନ୍ଧା ଦେଲେ, ଆଉ ଆମେ ଟିକେ ମସ୍ତି ଫେର୍ କରିଦେନୁ। ଆପଣମାନେ ଦେଖି ପାରୁଥିବେ ଆଦେ ଅଖନ୍ ବ୍ରତ ବାନ୍ଧୁଛନ୍। ତାପରେ ଗୋଡ଼ ଗୁଡ଼ା ଧୁଇକିରି ପାନି ଟିକେ ପିଏଇ ଦେଲେ, ତାପରେ ମିଠା ବି ଟିକେ ଖୁଏଇ ଦେଲେ, ମୁଇଁ ବି ତାଙ୍କେ ଖୁଏଇ ଦେଲି। ତାପରେ ଆଉ ଏନେ ଟିକେ ମା ଫେର୍ ଥିଲେ, ସଭେ ଆମେ ଏନେ ବସିଥିନୁ ଆଉ ଟିକେ ମସ୍ତି କରି ଦେଉଛୁଁ ବେଲେ କିନି ନନି ଆମର ଡରିଗଲା। ଆପଣମାନେ ଯେନ୍ତା ବି ମୋର୍ ଭିଡ଼ିଓକେ ଦେଖବେ ଆଉ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଦେଖୁନ୍, ଏଟା ସ୍ପିଡ୍ ଦେଇଦେଲି, ଟାଇମ୍ ନି ଥାଇ ବେଲେ। ଆପଣମାନେ ତ ଦେଖଲେ ମୁଇଁ କେନ୍ତା ପୂଜା ପାଠ କଲି, ଆମର୍ ଯେନ୍ତା କରସନ୍, ଆପଣମାନଙ୍କର ଦି କେନ୍ତା କେନ୍ତା କରସନ୍ ଯେ ଆପଣମାନେ ବତାବେ। ଆଉ ମୋର୍ ଇ ଲୁକ୍ଟା କେନ୍ତା ଦିଖୁଛେ? ଏଖେନ୍ ତ ପୁରା ଝରମେଣ୍ଡି ହେଇଗଲି, ସେତେବେଲେ ହେନ୍ତା ଦେଖୁଥିଲି ତ ଆପଣମାନେ କମେଣ୍ଟରେ ଜନାବେ। ତ ଠିକ୍ ଅଛି, ଏଖେନ୍ ଭୋକ୍ ଲାଗୁଛେ, ବାଏ ବାଏ। ନନିର ବାପା ତ ଖୁଏଇ ଦେଲେ, ଏଖେନ୍ କ୍ଷୀର ଟିକେ ପିଇବି ଆଉ ଦୁକାନକେ ଯିବି। ହେଲା, ଟାଟା, ବାଏ ବାଏ।